ହ୍ୟାଲୋ ଫ୍ରେଣ୍ଡ, ଆଜର୍ ଆମେ କୋଭିଡ୍‌ର ସାର୍ଟିଫିକେଟ୍ ବାହାର୍ କରବାର୍ ଲାଗି ଯାଉଛୁଁ। ଆଉ କମ୍ପ୍ୟୁଟର୍‌ରେ କେନ୍ତା କରି କୋଭିଡ୍‌ର ସାର୍ଟିଫିକେଟ୍ ବାହାର୍ କରସନ୍, ସେଟା ଆମେ ବତାବାର୍ ଲାଗି ଯାଉଛୁଁ। ଏଠାନେ cowin.gov.in ଏଟା ଟାଇପ୍ କରବେ, ଆମର୍ ତଲକେ ଆସିଗଲା। ଦେଖୁନ୍, ଏଟା ସର୍ଚ୍ଚ କରମି ମୁଇଁ। ଏଖେନ୍ ସର୍ଚ୍ଚ କଲି, ଏଟା ସାଇଟ୍ ଖୁଲିଗଲା। କୋୱିନ୍ ପହଲା ସାଇଟ୍ ଯେନ୍ଟା ଆସ୍ବା, ସେଟା ଆମର୍ କ୍ଲିକ୍ କରି ପାରବେ। ପହଲା ସାଇଟ୍ କୋୱିନ୍‌ର, ଏଟା କ୍ଲିକ୍ କରିଦେଲି, ଏଟା ସାଇଟ୍ ଖୁଲିଗଲା। ଆଉ ଏଖେନ୍ ଯେନ୍ଟା ବି ଆସୁଛେ, ସାଇଟ୍ ଓପନ୍ ହେଇଗଲାନ। ଆମେ ଏଛେନ୍ ରେଜିଷ୍ଟର୍ ଆଣ୍ଡ ସାଇନ୍ ଇନ୍ ନିକେ ଯିମା। ସାଇଟ୍‌ରେ ଅଛେ, ଦେଖୁନ୍, ରାଇଟ୍ ସାଇଡ଼୍‌ରେ ଏଟା କ୍ଲିକ୍ କରିଦେମା। ରେଜିଷ୍ଟର୍ ଆଣ୍ଡ ସାଇନ୍ ଇନ୍ ନିକେ ଯାଇକରି ଏଟା କ୍ଲିକ୍ କରି ସାରଲା ପରେ ଆମର୍ ସେକେଣ୍ଡ ପେଜ୍ ଓପନ୍ ହେଇଯିବା। ସେକେଣ୍ଡ ପେଜ୍ ଓପନ୍ ହେଲା ପରେ ଏଠାନେ ଆମେ ଏଣ୍ଟର୍ ମୋବାଇଲ୍ ନମ୍ବର ଏନ୍ ଲେଖା ହେଇଛେ। ଯେନ୍ଟା ବି ମୋବାଇଲ୍ ନମ୍ବର ଏ, ଆପଣଙ୍କର ଯେନ୍ଟା ବି ରେଜିଷ୍ଟର୍ କରିଥିବେ ମୋବାଇଲ୍ ନମ୍ବର, ସେଟାକେ ଦେଇଦେବେ ଏଠାନେ। ଆଉ ମୋବାଇଲ୍ ନମ୍ବର ମୁଇଁ ଟାଇପ୍ କରିଦେଲିନ, ଗେଟ୍ OTP ନେ କ୍ଲିକ୍ କରମି। ଗେଟ୍ OTP ନେ କ୍ଲିକ୍ କରିଦେଲା ପରେ ଆମର୍ ମୋବାଇଲ୍ ନମ୍ବରକେ ଗୁଟେ OTP ଆସିଯିବା। OTP ଯେନ୍ଟା ବି ୱାନ୍ ଟାଇମ୍ ପାସୱାର୍ଡ଼, ଆଉ ସେ OTPଟା ଏଠାନେ ଆମକେ ଦେବାର୍ ଲାଗି ପଡ଼ବା। ସେ OTPକେ ଟିକେ ଟାଇମ୍ ଲାଗିପାରେ, ବାକି ମୋର୍ ମୋବାଇଲରେ ଆସିଗଲାନ। ମୁଇଁ ଇହାଦେ OTPଟା କ୍ଲିକ୍ କରୁଛେଁ, ଏଠାନେ OTPଟା ଦେଇ ଦଉଛେଁ। OTPଟା ଦେଇ ସାରଲା ପରେ ଆମର୍ ଭେରିଫାଏ ଆଣ୍ଡ ପ୍ରୋସିଡ଼୍‌ରେ କ୍ଲିକ୍ କରିଦେମା ଆମେ। ଭେରିଫାଏ ଆଣ୍ଡ ପ୍ରୋସିଡ଼୍‌ରେ କ୍ଲିକ୍ କରି ସାରଲା ପରେ ଆମର୍ ଟୋଟାଲ୍ ବାହାରିଯିବା। ଯେତେ ଜଣକର୍ ବି ଆପଣ କରିଥିବେ, ଗୁଟେ ମୋବାଇଲ୍ ନମ୍ବରରେ ତିନ୍ ଜଣକର୍, ଚାର୍ ଜଣକର୍ ବି ହେଇପାରେ ସିଏ। ବାକି ଆମେ ତିନ୍ ଜଣକର୍ କରିଥିଲୁ ବେଲେ ଯେନ୍ଟା ବି ଆପଣ କରିପାରବେ, ଯେନ୍ଥି ସାର୍ଟିଫିକେଟ୍ ବାହାର କରବାର୍ ଲାଗି ଚାହୁଁଛନ୍ ଆପଣ, ସେଥି ସାର୍ଟିଫିକେଟ୍ ବାହାର କରିପାରବେ। ଲେକିନ୍ ଆମେ ଏଛିନି ଜଣକର୍ ସାର୍ଟିଫିକେଟ୍ ବାହାର କରମୁ, ଯେନ୍ଟା କି ଫାଇନାଲ୍ ସାର୍ଟିଫିକେଟ୍ ହେ, ସେକେଣ୍ଡ ଡୋଜ୍ କମ୍ପ୍ଲିଟ୍ ହେଇଯାଇଛେ ସେଥିର୍। ଆଉ ସାର୍ଟିଫିକେଟ୍ ଡାଉନଲୋଡ଼୍ ହେଇଗଲାନ PDF। ଆମର୍ ସାଇଡ଼୍‌ରେ ତଲେ ଦେଖିପାରୁଥିବେ, ଲେଫ୍ଟ ସାଇଡ଼୍‌ରେ। ଏଇଟା ଓପନ୍ କରମୁ PDFଟା। ଦେଖୁନ୍ ଆପଣ, ଓପନ୍ କରାଯାଉଛି ଏଛିନି। ଏଛେନ୍ ଓପନ୍ କରଲି ମୁଇଁ ଇହାଦେ PDFଟା, ଆଉ ଏଖେନ୍ ଜଷ୍ଟ ଓପନ୍ ହେଇଗଲା ଏଇଟା, ସାର୍ଟିଫିକେଟ୍‌ଟା ଆମର୍ ଓପନ୍ ହେଇଗଲା। ଆଉ ଏଇଟା ଆମର୍ ଫାଇନାଲ୍ ସାର୍ଟିଫିକେଟ୍ ଆସିଗଲା। ଆଉ ଇ ଫାଇନାଲ୍ ସାର୍ଟିଫିକେଟ୍‌ଟା ଆମେ ଏଛେନି ପ୍ରିଣ୍ଟ ଆଉଟ୍ ବି ବାହାର କରିପାରୁଛୁଁ, ସେଭ୍ PDF ବି କରିପାରୁଛୁଁ। ଇଠାନ ଯାଇକରି ଆପଣ ପ୍ରିଣ୍ଟର୍ ନିକେ ଯିବେ ବେଲେ ପ୍ରିଣ୍ଟର୍ ନେ ଅପସନ୍ ଆସ୍ବା ଆପଣକର୍। ଇଟା ଆସିଗଲା, ଦେଖୁନ୍, ଇଠାନୁ ଅପସନ୍ ଆସ୍ବା save as PDF। Save as PDFରେ ଯଦି କରବେ ବେଲେ PDF save ହେବା, ଲେକିନ୍ ଆମେ ପ୍ରିଣ୍ଟ ଆଉଟ୍ ବାହାର କରମୁ ବେଲେ ଏଛେନ୍ ଆମେ ପ୍ରିଣ୍ଟର୍ ସିଲେକ୍ଟ କଲୁନ, ଇଟା ପ୍ରିଣ୍ଟ କରମୁ। ଇଟା ପ୍ରିଣ୍ଟ କରଲା ପରେ ଆମର୍ ଡାଇରେକ୍ଟ ପ୍ରିଣ୍ଟ ହେଇଯିବା, ଆଉ କିଛି କରାର୍ ନି ଲାଗେ। ଆଉ ପ୍ରିଣ୍ଟ ହେଇ ସାରଲା ପରେ ସାର୍ଟିଫିକେଟ୍ ଆପଣଙ୍କର କେନ୍ତା ବାହାରିଗଲା, ଆମେ ଏଛେନ୍ ଆପଣଙ୍କୁ ଦେଖଉଛୁ। ଦେଖିପାରୁଥିବ ତମେ, ଇଟା ବଢ଼ିଆ କରି ପ୍ରିଣ୍ଟର ବାହାରି ଯାଇଛେ। ଇଟା ପ୍ରିଣ୍ଟ ଆଉଟ୍ ଏ, ଯେନ୍ଟା ଆମେ ପ୍ରିଣ୍ଟ କରିକିରି ଇହାଦେ ବାହାର କଲୁ। ହଁ, ଆଉ ଇ ପ୍ରକାରରେ ତମେ ଚାହିଁଲେ ପ୍ରିଣ୍ଟ ଆଉଟ୍ ବାହାର କରିପାରବ। ଆଉ ଠିକ୍ ଅଛେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, ସେୟାର କରବ ଭିଡ଼ିଓକେ।